ଆଜ୍ ଇଟା ମୋର୍ ସକାଲର୍ ନାସ୍ତା। ଦେଖୁନ୍, ଇଟା ଗୁଡ଼୍ ସଙ୍ଗେ ଚକେଲ୍, ଚାଉଲ୍ ସକାଲେ ନ ବତରା ହେଇଥିଲା, ଆର୍ ସାଙ୍ଗେ ସାଙ୍ଗେ ପିସେଇକରି ମାନେ ଇଟା ଚକେଲ୍ ବନା ହେଇଛେ। ତ ଏଇଟା ଚକେଲ୍ ଆଉ ଗୁଡ଼୍ କିଏ ଖାଇଛନ୍ ଆପଣମାନେ, ପୁରା ଖାଇକରି ଦେଖିବେ, ବହୁତ ହି ଟେଷ୍ଟି ଲାଗ୍ସି ଆଉ ବହୁତ ବଢ଼ିଆ ଲାଗ୍ସି, ଦେହ ଲାଗି ଭଲ୍ ବି ଏ ଗୁଡ଼୍। ଚିନି ପଛେ ୟୁଜ୍ ନି କରବାର୍ କଥା, କିନ୍ତୁ ଗୁଡ଼୍ ୟୁଜ୍ କରବାର୍ କଥା। ଦେଖୁନ୍ ତ, ମୁଇଁ ଗୁଡ଼୍ ଆଉ ଇଟା ଚକେଲ୍ ଖାଉଛେଁ। ତ ବହୁତ ହି ବଢ଼ିଆ ଲାଗ୍ସି, ଆପଣମାନେ ଦେଖିବେ, ଟ୍ରାଏ କରି ଦେଖିବେ ଥରେ ଖାଇକରି। ତାରପରେ ମୋର୍ କାମ୍ ବହୁତ ଅଛେ, ହେଥିଲାଗି ଆଜ୍ ମୁଇଁ ଜଲ୍ଦି ନାସ୍ତା କରି ପକଉଛେଁ। ଆଉ ଧାନ୍ ବି ବହରାବାର୍ ଅଛେ, ଧାନ୍ ଦୁନା ଟିକେ ବହରେଇକିରି ମାନେ ବତରାମୁ କାଲ୍, ମାନେ ସରି, କାଲ୍ ସିଝାବାର୍ ଲାଗି କହୁଁ। ଚାଉଲ୍ ଆମର୍ ଖତମ୍ ସରିଗଲାନ ବହୁତ ଜଲ୍ଦି। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜ୍ ଦୁଇ ଥର ମର୍ଣ୍ଣିଂ କହିଲିନ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ମୁଇଁ କାଲ୍ ଭିଡ଼ିଓଟା ଏଣ୍ଡ ନି କରିଥିଲି ନ, ତ ସକାଲେ ମୁଇଁ ସେ ଭିଡ଼ିଓଟା ଆପଣମାନକେ ଫିର୍ ଆଡ଼୍ କରିକି ଦେଇ ଦେଇଥିଲି। ତାରପରେ ଏଇଟା ମୁଇଁ ଗଧା ଉଡ଼ା କରିକିରି ଦେଖୁନ୍, ସାରିଲିନ। ଆଉ ଟାଇମ୍ ହେଇଗଲାନ 10:30। ଟାଇମ୍ ସାଙ୍ଗେ ସାଙ୍ଗେ ହେଇଯାଉଛେ ଏବେ ବି। କାମ୍ କରବାର୍ ଲୋକକେ ସାଙ୍ଗେ ସାଙ୍ଗେ ଟାଇମ୍ ହେଇଯାଉଛେ କହୁଁ ତ। ଆଉ ଆଜ୍ଞା ବି ଖାନା ପିନା କରିକିରି ଗଲେନ, ଆଜ୍ ତ ସୋମବାର ଏ। ଆଉ ମୋର୍ କାମ୍ କାଣା ଅଛେ କି ଆଜ୍ ସବୁ ଆଇରନ୍ ଫାଇରନ୍ ଟିକେ କରବାର୍ ଅଛେ, ଧାନ୍ ଦିଟା ଆମର୍ ସିଝାବାର୍ ଅଛେ। ଆଉ ଚାଉଲ୍ ବହୁତ ଜଲ୍ଦି ଖତମ୍ ହେଇଯାଉଛେ, ଖାନା ପିନା ବି ହେଇଯାଉଛେ ଜୋର୍ ଜାର୍ ବେଲେ, ହେଥିଲାଗି। ତ ଧାନ୍ ବି ଦିଟା ବହରେଇ ଦେଇଛେଁ, ମାନେ ବତରେଇ ଦେଇଛୁଁ, କାଲ୍କା ସିଝା ହେବା ସବୁ। ଆଉ ଗରମ ବହୁତ ଲାଗୁଛେ, ହେଥିଲାଗି ମୋର୍ ମାଲିଟା ଆଜ୍ ନି ପିନ୍ଧି ମଙ୍ଗଳସୂତ୍ରଟା। ଆଉ ମୁଇଁ ଇଟା ଆଇରନ୍ ଦେବାର୍ ଲାଗି ରେଡ଼ି ହେଲିନ। ଖାନା ପିନା ଠିକ୍ ହେବା, ଖାନା ପିନା ବି ସବୁବେଳେ କେତେ ଦେଖାବି ଆପଣମାନକେ। ଆଉ ଇଟା ରୁମ୍ରେ ଅଛେ ମୁଇଁ, ଦେଖୁନ୍ ଫ୍ୟାନ୍ ଚାଲୁଛେ, ଗରମ ବହୁତ ଲାଗୁଛେ। ଆଉ ପୁରା ଦୁକାନ ଯିବାର ଆବାର୍ ଥି ପୁରା ଥକା ଲାଗ୍ସି, ଆଉ ଗରମ ଯେନ୍ ଝାଲ୍ ବାହାରି ଯାଇସି ଯେ କହନ୍ତୁନି। ଥରେ ଯିବେ ଆଇବେ ଥି ଏତ୍କି ଗରମ ଯେ ଆଉ ନି କହ। ତ ଆଜ୍ଞା ବି ଯାଇଛନ୍, ତାମାନେ କେତେବେଲେ ଆଇବେ ଯେ କହି ନି ପାରେ, ଟାଇମ୍ ଲାଗ୍ବା ବୋଧେ ଟିକେ ତାଙ୍କେ ଆଇବାର୍କେ। ଆଉ ତାଙ୍କର୍ କିଛି ଠିକ୍ ନା ନି ଥାଏ ଆଇବାର୍ ଯିବାର୍ର। ଆଉ ଏଇଟା ମୁଇଁ ଏଖେନ୍ ଆଇରନ୍ ଦେବି। ଦେଖୁନ୍ କେତେ ସାରା ଅଛେ, ଅଧା ଗୁଟେ କେତେ ଦେଇଛେଁ, ଖାଲି ଆଇରନ୍ କରିଦେଇଛେଁ। ଆଜ୍ଞାଙ୍କର ସାର୍ଟ ସବୁ ପୁରା ସେ ବିହାଘରନୁ ସବୁ ସଫା କରିକି ରଖିଦେଇଛେଁ। ଆଉ ସବୁ ଆଇରନ୍ ମାନେ ଦେଇନି, ଏଇଟା ସବୁ ପ୍ୟାଣ୍ଟ ମାନେ ବି ଅଛି। ଦେଖୁନ୍ ଗଦା ଗଦା। ଆଉ ଥରେ ମୁଇଁ ଯଦି କପଡ଼ା ବି ଯଦି ସାଫ୍ କରବି ହେଲେ ବହୁତ ସାରା କରସି, ଆଉ ଆଇରନ୍ ଦେଲେ ବି ଏକା ଥରେ ଥି ଦେସି ଗୋଟେ ସପ୍ତାହର କାମ। ବାକି ଇଥି ବିହାଘର ପଡ଼ିଗଲା ବେଲେ ସେଥିଲାଗି ମୁଇଁ ଟିକେ ଆଇରନ୍ ଦେଇ ନି ପାରିଲି। ଆଇରନ୍ କରିଦେଲେ ସବୁନୁ କ୍ଲିନ୍ ରହେସି, ସଫା ଲାଗ୍ସି। ଆଉ ଆଜ୍ଞା ଚାହିଁ ଗଲେ ବି ଫଟନେ ପିନ୍ଧି ପୁନ୍ଧା କରି ପଲାସନ୍। ତ ହେନ୍ତା। ଆଉ ଛୁଆମାନେ ବି ଅଛନ୍ ଆଜ୍ ଘରେ କା। ଘରେ ତ ସବୁବେଲେ ଅଛନ୍, ଏଖେନ୍ ଛୁଟି ମାନେ ବି ହେବା, ଆଉ ଏକ୍ଜାମ୍ ମାନେ ସରିଲାନ ନା, ସେଥିଲାଗି। ତ ଚାଲୁନ୍, ମୋର୍ ଭିଡ଼ିଓଟା ଫେର୍ କଣ୍ଟିନ୍ୟୁ କରୁନ୍। ତ ଆଜିର୍ ଭିଡ଼ିଓ ଯେନ୍ ଯେନ୍ଟା ହେବା, ମୁଇଁ ଆପଣମାନକେ ଫେର୍ ସେୟାର କରବି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ କାଣା କହେବି, ତ ଚାଲୁନ୍, ମୁଇଁ ଆଇରନ୍ ଟିକେ କରସି, ଫେର୍ ଆପଣମାନକର୍ ସାଙ୍ଗେ ଫେର୍ କଥା ହେବି। ତ ଇନେ ଦେଖୁନ୍, ମୁଇଁ ଆଇରନ୍ କରୁଛେଁ, ଆଉ ଏଇଟା ଆଜ୍ଞାଙ୍କର ସାର୍ଟ ମାନେ ଅଛେ ସବୁ, ବହୁତ ସାରା ଅଛେ ନ। ହଁ, ବିହାଘର ପଡ଼ିଗଲା ପୁରା ହପ୍ତେ ଥି ଦୁଇଟା ବେଲେ ସବୁ କପଡ଼ା ଲତା ରହିଯାଇଥିଲା, ଯାହା ଥିଲା। ଫେର୍ ପିନ୍ଧି ପିନ୍ଧିକରି ଇଆଡ଼େ ସିଆଡ଼େ ଯାଉଛନ୍। ଏଖେନ୍ ଗରମ ଦିନେ, ଦିନେ ଥି ଥରେ ଧୁଇ ଲାଗୁଛେ କପଡ଼ା ମାନେ ସବୁ। ଗରମ ଲାଗୁଛେ, ଝାଲ୍ ଝାଲ୍ ହେଇଥିସି ବେଲେ ବିଲକୁଲ ବି ଭଲ୍ ନାଇଁ ଲାଗେ ହେଇ ସାର୍ଟ ମାନେ ପିନ୍ଧ କହେଲେ। ତ ହେଥିଲାଗି ସବୁ ଥିଲା ନ, ମୁଇଁ ଇଟା ଟିକେ ଆଇରନ୍ କରିଦେସି କହେଲି। ଆଉ ଥରେ ମୁଇଁ ଆଇରନ୍ କାଁ ହେଇଛେ କି ଜଲେଇ ଦେଇଥିଲି ନା ଇ ବେଡ଼୍ଟା ଆମର୍, ବେଲେ ହେଥିଲାଗି ମତେ ଆଇରନ୍ ଦେବାର୍ ଲାଗି ବହୁତ ଡର୍ ଲାଗୁଥିସି। ଫିର୍ ବି କାଁ କରବି, ମାରବାର୍ ଲାଗି ହିଁ ପଡ଼ବା, ଆଇରନ୍ଟା କରବାର୍ ଲାଗି ପଡ଼ବା। ବେଲେ ହାଲକା ସା ପୁରା 1 ନମ୍ବର, 2 ନମ୍ବର ଦେଇକରି ମୁଇଁ ଆଇରନ୍ କରୁଛେଁ ଡରେ ଡରେ, ଭେଲ୍ ତ ଲାଗିଯିବା, ଭେଲ୍ ତ ପୁଡ଼ିଯିବା କହିକିରି। ଯାହା ବି ହଉ, ଯେନ୍ ବାହାରେ ପଡ଼ିଥିସିନୁ ଟିକେ ସଫା ବି କରିଦେଲି କପଡ଼ା ମାନେ। ଆଉ ବାହାରେ ଯେନ୍ ପଡ଼ିଥିବା ସବୁ ଯେନ୍ତା ଗଦେଇଥିବେ, ବିଲକୁଲ ବି ଭଲ୍ ନି ଲାଗେ ବେଲେ ସେଥିଲାଗି ହାଲକା ହାଲକା ଆଇରନ୍ ଦେଇକିରି ମୁଇଁ ରଖିଦଉଛେଁ, ଫୋଲ୍ଡ କରିକିରି ରଖିଦେଲେ ଗଲା କହିକିରି। ଆଉ ଏଇଟା ଅଛେ ନ 8-10ଟା ପୁରା ସାର୍ଟ, ସବୁ ସାର୍ଟ ମାନକେ ଏଇଟା ଧୋଇକିରି ଆଇରନ୍ କରି ରଖିଦେବି। ନିଜର କାମ ନିଜେ ନ ହାଲକା ଲାଗ୍ବା ଟିକେ କରିଦେଲେ। ଆଉ ଏଇଟା ହେଥିଲାଗି ମୁଇଁ କ୍ଲିୟର୍ କରିଦଉଛେଁ ସବୁ କାମ। ଆଉ ଉପର ବେଲା ବିଲକୁଲ ବି କାମ ଉସରେନି, କାଁଜେ କହିଲେ ରନ୍ଧା ବଢ଼ା ବି କରି ଲାଗ୍ସି, ଆଉ ଦୁକାନ ବି ଅଛେ ସେଥିଲାଗି। ଆଉ ଖାଇବାର୍ ବି ଜଲ୍ଦି ଜଲ୍ଦି ନ ଖାଏସନ୍ ମା ଆଉ, ଆପଣମାନେ ତ ଜାନିଛନ୍, ବାପା ଆଉର ମୋର୍ ଶାଶୁ ଶ୍ୱଶୁର ଜଲ୍ଦି ନ ଖାଏସନ୍। ଆଉ ଯେନ୍ସିଟା ବି ଯଦି ଅଭ୍ୟାସ କରିଦେଲେ ଗଲା, ତ ତାଙ୍କର୍ ଅଭ୍ୟାସ ହେଇଛେ ଜଲ୍ଦି ଖାଇବାର୍ କାଞ୍ଜେ, ସେଥିଲାଗି ତାଙ୍କର୍ ମାନେ ଖାନାଟା ଜରୁରୀ ଏ ଜଲ୍ଦି ନ। ଆଉ ବୁଢ଼ା ବୁଢ଼ୀ ଲୋକ୍ ବି କାଣା କରବେ, ଖାଇ ଖୁଆ କରି ଆରାମସେ ରେଷ୍ଟ ନେବାରେ, ଶୁଇବାରେ ତାଙ୍କର। ହମକେ ତ କେତେ ଟାଇମ୍ ହଉଛେ କହୁଥିନି, ରାତିର ପୁରା 12 ବଜି ଯାଉଛେ, ମୋବାଇଲ୍ ଟିକେ ଧରବେ, ମୋବାଇଲ୍ ଦେଖବାନୁ ରନ୍ଧା ବଢ଼ା କରିଥିବେ, ଯାହା ସବୁ ସଙ୍କଲା ମଟଲା କରିକିରି, ସବୁ ଧୁଆ ପୁଛା କରିକିରି କିଚେନ୍ ରୁମ୍କେ ତ ପୁରା 12 ବଜି ଯିସି ଲେଖିଏ ମୋବାଇଲ୍ ଦେଖିକିରି ଶୁଇବାରଟାକେ କହୁଁ। ବେଲେ ସକାଲୁ ଫେର୍ ଉଠ ଉଠ କହବାର୍କେ ହେଇ ଟାଇମ୍ ହେଇଯିସି। ଆଉ ବାହାରକେ ବନ୍ଧାବାର୍ ଲାଗି ହେଲେ ତ ଟିକେ ଟାଇମ୍ ଦରକାର୍ ନା, ଜଲ୍ଦି ନ। ଲୋକ୍ ବାକ୍ ମାନେ ଆଉଥିବେ ଯାଉଥିବେ ସକାଲୁ ହେଲେ କାଁ କହେବେ, କେଚରା କୁଟା ନୁ ପଡ଼ିଥିବା ନ, ତ ହେଥିଲାଗି ଜଲ୍ଦି ନ ଉଠି ଲାଗ୍ସି। କେନ୍ ଦିନେ କେନ୍ତା ମୁଇଁ ତ ପୁରା ଲେଟ୍ରେ ଉଠି ଯିସି, ପୁରା ଉଠବାର୍ ଲାଗି ଜଲ୍ଦି ହୁଏନି। ଆଉ ବାପା ଆଉ ଜଲ୍ଦି ଉଠସନ୍ ବେଲେ ସେମାନେ ବି ଟିକେ ଉଠେଇ ଉଠା ଦେସନ୍, ମାନେ ଉଠେଇ ଦେସନ୍ କହେଲେ କାଣା କି ଗୁଡ଼ୁସ୍ ଗାଡ଼ସ୍ ଇଦି ସେଦି କବାଟ୍ ଖୁଲବେ, ତାନୁ ସେ ସଟର୍ ଅଛେ ଆମର୍, ତ ସେ ସଟର୍ ବି ଟିକେ ଉଠାସନ୍, କୁକୁଡ଼ା ମାନେ ରହସନ୍ କିନି ବେଲେ ଆଉ ଟିକେ ଉଠି ହେଇଯାଇସି ସେଟା, ମାନେ ଜାନି ପକାବେ ଯେ ଯେନ୍ତା ବି ଉଠଲେ ନ କହିକିରି। ଆଉ କିଛି ଗୁଟେ ଆୱାଜ୍ ହେଲେ ଯେନ୍ତା ବି ଉଠି ଯାଇସି ନା ସକାଲୁ, ତ ହେନ୍ତା। ଆଉ ଦିନେ ଦିନେ ହେନ୍ତା ନିନ୍ଦ ଖୁଲି ଯିସି ନ ଜଲ୍ଦି ନ, ଆଜ୍ଞା ସଙ୍ଗେ ହେନ୍ତା ଭଟରି ଭଟରି କଥାବାର୍ତ୍ତା ଲାଗି ଲୁଗା କରି ସକାଲକେ। କଥା ଲାଗୁଥିସୁଁ ଭୁଟୁର୍ ଭାଟର୍, ଏତ୍କି ଟାଇମ୍ ହେଲା, ସେତ୍କି ଟାଇମ୍ ହେଲା କରୁଥିସୁଁ ଆଉ ଉଠି ଯିସି। ଆଉ ଦିନେ ଲେଖା ଯେ ଜଲ୍ଦି ନି ଶୁଇଥିଲେ ଉଠି ନି ହେ। ତ ହେନ୍ତା ତ ଇନେ ଦେଖୁନ୍, ମୁଇଁ ପୁରା ଫୋଲ୍ଡ କରିକିରି ସାରଲି ସବୁ, ଆଉ ବାକି ବି ଅଛେ ନ, ତ ଇଟା ମୁଇଁ ସବୁ ରଖିଦେବି ଚଉତିକିରି ପୁରା ସାଇଜ୍ କରିକିରି। ସବୁ ତ ସାରଲି କହୁଁ, ଆଉ ରଖିଦେଲେ ସବୁନୁ ରିଲାକ୍ସ ଆରାମସେ ରଖି ରୁଖା ଦେବି, ତାନୁ ଟିକେ ରେଷ୍ଟ ନେବି। ଭାବୁଛେଁ କହୁଁ ତ ରେଷ୍ଟ ନେଇ ହେବା କି ନି ଯେ କିଏ ଜାନିଛେ, ଦୁକାନ ଲାଗି ତ ବିଲକୁଲ ହୁଏନି। ଆଉ ଠିକ୍ ଶୁଇବି କହୁଥିବେ ବେଲେ ଠିଡ଼ିଙ୍ଗ କରବା, ଫେର୍ ବାହାରବେ, ମାନେ ବେଲ୍ ବଜାସନ୍, ଜାନି ଯାଇଛନ୍ ଯେନ୍ ଯେନ୍ ମାନେ। ଆଉ ଯେ ଯେ ନି ଜାନି କିନି ସେମାନେ ପୁରା ଡାକସନ୍, କିର୍ଲାସନ୍ ପୁରା ବେଲେ। ଆଉ କୁକୁର୍ ଅଛନ୍ ତ କୁକୁର୍ ଗେଟ୍ରେ ଯଦି ଖାଡ଼ା ହେବେ ବେଲେ ନା, କୁକୁର୍ ଭୁକବେ, ମାନେ ଯେ ବି ଥିବା, ଗେଟ୍ରେ ଯଦି ଠିଆ ହେବା ବେଲେ କୁକୁର୍ ଭୁକବେ ବେଲେ ଜାନି ହେଇଯିସି। ତ ଇନେ ଦେଖୁନ୍, ମୋର୍ ବହୁତ ସାରା ସବୁ ସାର୍ଟ ପ୍ୟାଣ୍ଟ ଥିଲା, ସବୁ ପୁରା ସେ ଲଣ୍ଡ୍ରି ଥି ଦେଲା ଲେଖି ପୁରା ଲାଗୁଛେ ମତେ, ମତେ ନ ହେନ୍ତା ଲାଗୁଛେ। ସବୁ ୱାଶ୍ କରିକିରି ଇଟା ସବୁ ଚଉତି ଚଉତା କରି ରଖୁଛେଁ ବେଲେ ହେନ୍ତା ଲେଖି ଲାଗିଯାଉଛେ। ତ ହେଟା ଲାଗୁଛେ କହେଲେ କାଣା, ସବୁଦିନ ହେନ୍ତା ଏ। ଆଉ ତାରପରେ ମୁଇଁ ଇଟା ରଖି ରୁଖା ଦଉଛେ, ଆଉ ଇଭିନିଂର ଯେନ୍ଟା ବି ହେବା ଫେର୍ ଆପଣମାନକେ ସେୟାର କରବି। ତ ଭାବୁଛେଁ କହୁନ୍ ଯାହା ବି ହେବା, ଯେନ୍ଟା ବି ହେବା, ତ ହେନ୍ତା ଚାଲିଛେ। ଆପଣମାନଙ୍କର ଦି କେନ୍ତା କେନ୍ତା ଯେ କହେବେ କମେଣ୍ଟ କରିକିରି। ମୋର୍ ତ ହେନ୍ତା, ଆଉ ଆପଣମାନଙ୍କର ଟିକେ ସପୋର୍ଟ ଦରକାର ମତେ। ଆପଣମାନେ ଟିକେ ସପୋର୍ଟ କରୁନ୍, ଯେହେତୁ ମୋର୍ ଭିଡ଼ିଓଟା ବହୁତ ଦିନୁ ମୁଇଁ ଖୁଲିଛେଁ କହୁନ୍, ଆଉ ଭିଡ଼ିଓ ମାନେ ଦଉଛେଁ ବି। ତ ଆପଣମାନଙ୍କର ସାହାଯ୍ୟ ଦରକାର, ଆପଣମାନେ ଟିକେ ସାହାଯ୍ୟ କରୁନ୍ ମତେ। ଆଉ ମୋର୍ ଚ୍ୟାନେଲ୍ଟାକେ ଟିକେ ଗ୍ରୋ କରୁ। ବହୁତ ଦିନୁ ଷ୍ଟ୍ରଗଲ୍ କରୁଛେଁ ମୁଇଁ, ଆପଣମାନେ ତ ଦେଖି ଆଉଥିବେ, ଜାନୁଛନ୍। ଆଉ କାଣା କହେବି, ତ ସେ ଜିନିଷଟା କହେବାର୍ ଲାଗି ଚାହୁଁଛେଁ। ଖାଲି ପୁରା ଭିଡ଼ିଓ ଥି ବି ମୁଇଁ ବି ବହୁତ ପରେଶାନ ହେଲିନ। ଆଉ ଯାହା ବି ହଉ, ଆପଣମାନକେ ତ ରିକ୍ୱେଷ୍ଟ କରିକିରି କହୁଛେଁ, ଟିକେ ଆପଣମାନେ ସପୋର୍ଟ କରୁନ୍, ଆଉ କାଣା କହେବି। ତ ଏଇନେ ମୁଇଁ ସବୁ ରଖି ରୁଖା ଦେଲି, ଆଉ ଫିର୍ ଅଲଗା କାମ କର୍ମା, ଆଉ କାଣା। ତ ଏଇଟା ଦେଖୁନ୍, ଆଇରନ୍ ଫାଇରନ୍ ସବୁ କରି ସାରଲି। ଆଉ ମୁଇଁ କାଁ ଭାବଲି କି ଚାଲୁନ୍ ତ, ଆପଣମାନେ ଯେନ୍ କହୁଥିଲେ, ମୋର୍ କେତେଟା ସବସ୍କ୍ରାଇବର୍ ଅଛନ୍, ସେମାନେ କହୁଥିଲେ କି ଦିଦି, ତୁମର୍ ମା ଘରର୍ ଭିଡ଼ିଓ ଆଉ ନି ଦେବାର୍ କାଁ କହିକିରି। ତ ମୁଇଁ ଆଜ୍ କହିଦେସି କହୁଛେଁ, ମା ଘରର୍ ଭିଡ଼ିଓ ଦେଖ, ଗଲେ ସିନା ଦେବି। ଆଉ ଗୁଟେ ଜିନିଷ୍, ସମସ୍ତେ ଭିଡ଼ିଓରେ ଆସ୍ବାର୍ ଲାଗି ନି ଚାହନ୍, ତ ସେଥିଲାଗି ମୁଇଁ ଭିଡ଼ିଓ ତାଙ୍କର୍ ନି ବନାଏ। ଆଉ ଦେଖୁନ୍, ଗୁଟେ ଜିନିଷ୍, ଜଣେ ଭିଡ଼ିଓରେ ଆସ୍ବାର୍ ଲାଗି ନି ଚାହିଁଲେ ତାଙ୍କର୍ ଭିଡ଼ିଓ ଦେବାର୍ଟା ବିଲକୁଲ ବି ଭଲ୍ ନୁହେଁ। କାଁଜେ କହିଲେ କହିକିରି କରବେ, ଦେବେ ହେଲେ ଠିକ୍ ହେ। ତ କାଁ ଦରକାର? ଆପଣମାନେ ତ ଆମର୍ ଭିଡ଼ିଓ ଦେଖୁଛନ୍, ମୋର୍ ଶାଶ୍ ଘରର୍ ବି ଭିଡ଼ିଓ ସବୁ ଦଉଛେଁ ମୁଇଁ, ଯାହା ବି ହେବା, ଯେନ୍ଟା ବି ହେବା, ସବୁଟା ବି ମୁଇଁ ଆଡ଼ଜଷ୍ଟ କରିକିରି ସେଟା ଦେଇ ଦଉଛେଁ। ଆଉ ମୋର୍ ମା ଘରର୍ଟା ମୁଇଁ ନି ଦେବାର୍ ନ, ଆଉ ଯେବେ ଦରକାର ପଡ଼ବା ଦେମା। ମୁଇଁ ଦୁଇଥର ତିନିଥର କହିଲିନ ଭିଡ଼ିଓରେ, ତ ସେଥିଲାଗି ଆଉ ଥରେ ବି କହିଦେଉଛେଁ। ଆଉ ଯେବେ ବି ହେବା ମୁଇଁ ଫେର୍ ଆପଣମାନକେ ଦେବିନ। ସେମାନେ ଯଦି ଭିଡ଼ିଓରେ ଆସ୍ବାର୍ ଲାଗି ଚାହିଁବେ କି ମୁଇଁ ଯିବି କି ସେମାନେ ଆଇବେ ହେଲେ ଯାହା ବି ହଉ, ସେଟା ଥିଲା ଗୁଟେ କ୍ୱେଶ୍ଚିନ୍ର ଆନ୍ସର୍। ଆଉ କାଣା କହିବି, ହଁ, ବିହାଘରର୍ ଭିଡ଼ିଓ, ଜଣେ କହୁଥିଲେ କି ବିହାଘର ବହୁତ ବୁଲ୍ଲ ଦିଦି କହିକିରି। ତ କାଁ କର୍ମା, ନିଜର୍ ନିଜର୍ ଘରର୍ ବିହା ମାନେ ଥିଲେ ତ ବିହା କଲେ ଯେନ୍ତା ବି ଚିଲ୍ଲାବା, ନିଜର୍ ଘରର୍ଟା ନି ଯିମା ଆଉ କାହାର୍ଟା ଯିମା କହୁଁ। ଆଉ ଇଟା ତ ରୀତି ରିବାଜରେ ଚଲି ଆସିଛେ, ମ୍ୟାରେଜ୍ ମାନେ, ବିହା ପତର୍ ଯେନ୍ କରୁଛନ୍, ତ ସେମାନେ ବି ଆମର୍ ଥି ବି ଆସ୍ବେ ନା କିଛି କାର୍ଯ୍ୟ ପଡ଼ଲେ। ତ ହେନ୍ତା ସମସ୍ତଙ୍କର୍ ସବୁଟାକେ ଦେଖବାର୍ ଲାଗି ପଡ଼୍ସି। ଆଉ ଇ ସିଜନ୍ଟା ତ ଏଖେନ୍ ବିହାର ସିଜନ୍ ଏ, ସବୁବେଲେ ବିହା ଚାଲିଛେ। ଆଉ ଏଖେନ୍ ଫେର୍ ଆଦେ ଦେଖୁନ୍, ପଲେଇ ଆସ୍ଲାନ ଫଗୁନ୍ ପୁନି, ଏଖେନ୍ ଅଷ୍ଟପହଡ଼ି ମାନେ ବି ହେବା, ପହଡ଼ ମାନେ। ତ ହେନ୍ତା ସବୁ ଆଟେଣ୍ଡ କରି ଲାଗ୍ସି ଯେତେ ହଉଛେ। ଆଉ ଆଜ୍ଞା ସତ୍ କଥା କହିଲେ ତାମାନେ ପଲେଇ ଯିସନ୍ ତାଙ୍କର୍ କାମରେ ଇଦି ସେତି ବେଲେ ସେଥିର୍ ଲାଗି ଆମେ ଯିବାର୍ ଲାଗି ଇଣ୍ଟରେଷ୍ଟ ନି ଲାଗେ। ଆଉ ଏଖେନ୍ ଗରମ୍ ଦିନେ ବିଲକୁଲ ବି ଭଲ୍ ନାଇଁ ଲାଗେ ବାହାରକେ ଯିବାର୍ ଲାଗି। ତ ନିଜେ ନିଜରଟା ଯାଇ ଲାଗ୍ସି, ଆଉ ଘଣ୍ଟା, 2 ଘଣ୍ଟା, 4 ଘଣ୍ଟା ଲାଗି ତ ଯେନ୍ତା ବି ଯିବେ ଆଉ ଆଇବ ହେନ୍ତା ହେ। ବୁଜି ବୁଜା ଖାଇକରି ପଲାବାରେ। ତ କେତେ ଦେହେଁ ଗଡ଼ବଡ଼ ହେଲା ଯେ କହୁଥିନି ବିହାଘର ଲାଗି। ଆଉ ସବୁ କାମ୍ ମାନେ ବି ରହିଯିସି ଘରେ। ଆମେ ରହେବାର୍ ଲାଗି ଏଖେନ୍ ସବୁବେଲେ, ଘରେ ରହେବାର୍ ଲାଗି କାଣା, ଘରେ ତ ଅଲରେଡ଼ି ଅଛୁଁ ନା, ବେଲେ ବାହାରକେ ଯିବାର୍ ଲାଗି ବହୁତ ପ୍ରୋବ୍ଲେମ୍ ହେସି। ଯେନ୍ ଯେନ୍ ମାନେ ଯାଉଛନ୍ ସେମାନେ ଜାନିଥିବେ। ତ ହେନ୍ତା ଏ। ଆଉ ମା ବି ଦେହ ବି ଟିକେ ଭଲ୍ ନିନ କିନି, ମା ଆଉ ବେଲେ ସେଥିଲାଗି ସେ ମାକେ ବି ଛାଡ଼ିକିରି ଯା କହିଲେ ଭଲ୍ ନି ଲାଗେ, ତାକେ ବି ଟିକେ ଦେଖି ଲାଗ୍ସି କହୁଁ। ତ ଇଟା ଥିଲା ମୋର୍ କହେବାର୍ କାଞ୍ଜେ। ଆଉ ଯେନ୍ଟା ହେବା ମୁଇଁ ଆପଣମାନକେ ଫିର୍ ସେୟାର କରବି, ଆଉ କାଣା କହେବି। ଆଉ ଇଟା ଦେଖୁନ୍, ମୋର୍ କାନର୍ଟା କେନ୍ତା ଲାଗୁଛେ ଯେ କମେଣ୍ଟ କରିକିରି କହେବେ। ଦେଖୁନ୍, ମତେ ଇ ସବୁ ଜିନିଷ୍ ମାନେ ଭଲ୍ ନି ଲାଗେ, ଲେକିନ୍ ହେଲେ ବି ମୁଇଁ ପିନ୍ଧି ଦେଇଛେଁ। ଆମର୍ ଇ କାନ୍ର ଇ ଯେନ୍ ଇଏଟା ଅଛେ, ଏଟା ବଉଲି କି କାଣା ଗୁଟେ କହେସନ୍, ଇଟା ବହୁତ ମୋଟା ମୋଟା ଅଛେ ବେଲେ ହେଥିଲାଗି ମତେ ବଡ଼ ବଡ଼ଟା ହିଁ ସୁଟ୍ କରସି। ଫିର୍ ବି ମୁଇଁ ଏଟା ପିନ୍ଧି ଦେଇଛେଁ। କେନ୍ତା ଲାଗୁଛେ ଯେ ଆପଣମାନେ ଏଟା କମେଣ୍ଟ କରିକିରି କହେବେ ମତେ, ଭଲ୍ ଲାଗୁଛେ କି ନି ଲାଗ୍ବା ଯେ, ମାନେ ମୋର୍ ଚେହେରାରେ, ଫେସ୍ରେ ଠିକ୍ ସୁଟ୍ କରିଛେ କି ନି ଯେ ସେଟା କହେବେ। ତ ଇଟା ଥିଲା। ତ ଚାଲୁନ୍ ଫିର୍ ମୁଇଁ ଆଗକେ ଆପଣମାନକେ ସେୟାର କରବି, ଯେନ୍ଟା ବି କରବି। କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ଭିଡ଼ିଓ ଭଲ୍ ଲାଗଲେ ଫିର୍ ଲାଇକ୍, ସବସ୍କ୍ରାଇବ୍ କରବେ। ଆଉ ଏଖେନ୍ ଯେନ୍ ଖରା ହେଲାନ ଯେ କହୁଥିନି, ବହୁତ ଖରା ପୁରା। ରୁମ୍ରେ ଖାଲି ଭଲ୍ ଲାଗୁଛେ, ବାହାରକେ ତ ବିଲକୁଲ ଯିବାର୍ ଲାଗି ଇଣ୍ଟରେଷ୍ଟ ନାଇଁ ଲାଗ୍ବା, ଏତ୍କି ଖରା ହଉଛେ। ତ ଠିକ୍ ଅଛେ, ଚାଲୁନ୍। ତ ଇନେ ଦେଖୁନ୍, ଆଜ୍ଞା ସବୁ ଇଟା ସାମାନ ମାନେ ଆନିଛନ୍, ଇଟା ଗାଡ଼ି ଭିତରେ ଅଛେ। ତ ଇ ସାମାନ ମାନେ ମତେ ଦୁକାନର୍ ଲାଗି ଅନା ହେଇଛେ। ଇଟା ସବୁ ଖଲି ଦନା ଆଉ ଯାହା ବି ଅଛେ ଦୁକାନର୍ ସାମାନ ମାନେ, ତେଲ୍ ଫେଲ୍ କିଛି ନି ଥାଇ ପୁରା, ଅଏଲ୍, ସୋଡ଼ା, ଏଥି ବହୁତ ଅଛେ, ପୁରା ଗୁଟେ ବସ୍ତା ପୁରା ପ୍ୟାକିଂ ହେଇଯାଇଛେ। ତ ଇ ସାମାନ ମାନକେ ନେବାର୍ ଅଛେ, ମତେ ଦୁକାନେ ରଖବାର୍ ଅଛେ। ତ ଚାଲୁନ୍, ମୁଇଁ ଫେର୍ ସାମାନ ମାନକେ ନଉଛେଁ। ତ ଇନେ ଦେଖୁନ୍, ଏଟା ଦୁକାନର୍ ସବୁ ସାମାନ ଅନା ହେଇଛେ, ଏତ୍କି ସବୁ। ଆଉ ହେଟା ଗୁଟେ ବସ୍ତା ପରେ ଅଛେ ନ, ଖଲି ଦନା, ଗ୍ଲାସ୍, ଆଉ ହେଟା ସବୁ ସାମାନ ଗୁଡ଼ାକେ ମତେ ସାଇଜ୍ କରବାର୍ ଅଛେ। ତ ଆଜିର୍ ଭିଡ଼ିଓ ତ ଇନେ ଦେଖିଲେ ଆପଣମାନେ, ଏଟା ସବୁ ସାମାନ ରଖା ହେଇଛେ। ତ ଆଜିର୍ ଭିଡ଼ିଓଟା ଏତ୍କି ସବୁରେ ଥିଲା। ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକିରି ଜରୁର ବତାବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେ ଫ୍ରେଣ୍ଡ, ବାଏ ବାଏ।